ଦୋସ୍ତ, ଆପଣମାନେ ବି ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲବାର୍ ଲାଗି ଚାହୁଁଛନ୍ତି କି? ଆର୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲିକରି ପଇସା ଇନକମ୍ କରବାର୍ ଲାଗି ଚାହୁଁଛନ୍ ବେଲେ, ଆଜିର ଭିଡିଓଟା ମୁଇଁ ଆପଣମାନଙ୍କୁ ବତାମି, ୟୁଟ୍ୟୁବ୍ ଚ୍ୟାନେଲ୍ କେନ୍ତି କରି ଆପଣମାନେ ଖୁଲବେ ଆଣ୍ଡ୍ରଏଡ୍ ମୋବାଇଲ୍ ଥି। ଷ୍ଟେପ୍ ବାଇ ଷ୍ଟେପ୍ ବତାମି ଆପଣମାନଙ୍କୁ, ଧ୍ୟାନ ଦେଇକି ଦେଖିବେ, ସ୍କିପ୍ ବି କରବେନି ମୋବାଇଲ୍ କେ। ନମସ୍କାର, ଜୟ ମା ସମଲେଇ। ମୁଇଁ ହଉଛେ ମନୋହର ସାଗର ଆର୍ ଆପଣ ଦେଖୁଛନ୍ ସମ୍ବଲପୁରୀ ଆଇଡିଆ। ଆଉ ଆଜିର ଭିଡିଓଟା ହଉଛେ ଯେ ଆପଣମାନେ ଆଣ୍ଡ୍ରଏଡ୍ ମୋବାଇଲରେ କେନ୍ତା କରି ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲିବେ, ବତାମି ତ। 2 ମିନିଟ୍ ଥି ଆପଣମାନେ ବି ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲି ପାରବେ ଆପଣଙ୍କର ଆଣ୍ଡ୍ରଏଡ୍ ମୋବାଇଲ୍ ଥି। ଆର୍ ଆଜି କଥାବାର୍ତ୍ତା ନାଇଁ ଲଗେଇ କରି ଚାଲ ମୋବାଇଲ୍ ସ୍କ୍ରିନ୍ ନିକେ ଆପଣମାନଙ୍କୁ ମୁଇଁ ଦେଖଉଛେ କେନ୍ତି କରି ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନେ ବନାବେ ଆଣ୍ଡ୍ରଏଡ୍ ମୋବାଇଲ୍ ଥି, ଷ୍ଟେପ୍ ବାଇ ଷ୍ଟେପ୍ ବତଉଛେ ଆପଣମାନଙ୍କୁ। ତ ଆଜ୍ଞା ମାନେ, ମୁଇଁ ମୋବାଇଲ୍ ସ୍କ୍ରିନ୍ କେ ପଲେଇ ଆଇଲିନ। ତ ଇହାଦେ ମୁଇଁ ୟୁଟ୍ୟୁବ୍ କେ ଅନ୍ କରମି। ୟୁଟ୍ୟୁବ୍ ନୁ ଅନ୍ କରି ସାରିଲା ପରେ ଆପଣମାନେ ଦେଖୁନ୍, ଏଇଟା ମୋର ୟୁଟ୍ୟୁବ୍ ଓପନ୍ କରିଛେ। ତ ଉପରେ ଦେଖ, ଇନ ଗୁଟେ ଲୋଗୋଟେ ଅଛେ, ଲୋଗୋକେ ଟଚ୍ କର୍ମା। ତାର୍ ଆକାଉଣ୍ଟଟେ ଦରକାର ଅଛେ। ତ ମୁଇଁ ଇହାଦେ ବର୍ତ୍ତମାନ ନ୍ୟୁ ଜିମେଲ୍ଟେ ବନାମି ଆପଣମାନଙ୍କୁ। ଜିମେଲ୍ କେନ୍ତି ବନେଇକରି ୟୁଟ୍ୟୁବ୍ ଚ୍ୟାନେଲ୍ ବନାବେ, 2 ମିନିଟ୍ ଆପଣମାନଙ୍କୁ ମୁଇଁ ବତେଇ ନଉଛେ। ଦେଖୁନ୍, ଦେଖୁନ୍, ଇନୁ ଏଡ୍ ଆକାଉଣ୍ଟ ଅଛେ 2 ନମ୍ବର ଥି, ଏଡ୍ ଆକାଉଣ୍ଟକେ ଟଚ୍ କରବେ। ଆଜି ଇନକେ ଟଚ୍ କରବେ, ଏଟା ଜିମେଲ୍ ଆକାଉଣ୍ଟ ଫ୍ରମ୍ ମାଇ ସେଲ୍ଫ ଲେଖା ହେଇଛେ, ଇନକେ ଟଚ୍ କରବେ। ଆର୍ ଇନ ଫାର୍ଷ୍ଟ ନେମ୍ ଲେଖା ହେଇଛେ, ତ ମୁଇଁ ଯାଏ ନାଁ ଗୁଟେ ବନେଇ ନଉଛେ ଗୁଟେ ଜିମେଲ୍ଟେ ମୁଇଁ। ମତେ ନିହାତି ଜିମେଲ୍ଟେ ଦରକାର ଅଛେ, ତ ସେଥିର୍ ଲାଗି ବୋଲିକରି ମୁଇଁ ଆଗ ଜିମେଲ୍ଟେ ବନଉଛେ। ଏଇଠି ନେ ସୁରନେମ୍ ଅପସନାଲ୍‌କେ ଏଇଟା ନାଇଁ ଲେଖ୍ଲେ ବେଲେ ହେବା। ଦେଖ, ମୋର୍ ନାଁ ଲେଖିନେଲି, ସାଗର MSR ଲେଖିନେଲି। ତାପରେ ନେକ୍ସଟ ମାରିନେବି। ତାପରେ ଡେ ମନ୍ଥଲି ଦେଇନେବ, ଯେନ୍ଟା ଗୁଟେ ଦେଇନେଲା, 10 ଦେଇନେଲି ମୁଇଁ। ମେ କହିନେଲି, 1990 କହିନେଲି। ଜେଣ୍ଡର ଫିମେଲ୍ କି ମେଲ୍ ମୁଇଁ ଲେଖିନେଲି, ମେଲ୍ ଲେଖିନେଉଛେଁ ଗୁଟେ। ପୁଅ କି ଝିଅ ଯେନ୍ଟା ଥିବ ଗୁଟେ ବତେଇ ନେବ, ଏଇଟା ଚଲବା ଯେନ୍ଟା ହେଇଥିଲେ ବିଲ। ତାପରେ ନେକ୍ସଟ ମାରି ନେବ। ତ ଆପଣମାନଙ୍କୁ ଦେଖ, ଇନ ଜିମେଲ୍ ବତେଇ ନଉଛେ। ତ ମୁଇଁ ତିନିଟା ଯେ ବତେଇଛେ ଜିମେଲ୍ର, ତ ମୁଇଁ ଇନକେ ଗୁଟେ ଟଚ୍ କରିନେମି। ତ ଇହାଦେ ମୋର୍ ଜିମେଲ୍ ଆକାଉଣ୍ଟ ଦେଖ ଓପନ୍ ହେଇଗଲା। ପାସୱାର୍ଡ଼ ମାଗୁଛେ, ପାସୱାର୍ଡ଼ ଯେନ୍ଟା ଗୁଟେ ଦେଇନେମା। ତାପରେ "Yes, I am in" ଲେଖା ହେଇଛେ, ଇନକେ ମାରିନେବେ ବୋଇଲେ ଏଟା ହେଇଯିବା। ତ ଫେର୍ ଇନ ନେକ୍ସଟ ଲେଖା ହେଇଛେ। ତ ପର୍ କେନ୍ତା କିଛି ନେବେ, "I agree" ଲେଖା ହେଇଛେ, ଇନକେ ମାରିନେବେ ବୋଇଲେ ଆପଣ ତଲକେ ଆସିକରି ତଲେ ମାରିନେବେ, ଟିକେ ଟାଇମ୍ ଲାଗ୍ବା। ହଁ। ତ ମୋର୍ ଜିମେଲ୍ ପୁରା ଇହାଦେ ହେଇଗଲା। ତ ଦେଖୁନ୍, ଆସ୍ବା ଇହାଦେ, ଆର୍ ମୁଇଁ କେନ୍ତି ମୋର୍ ଜିମେଲ୍ ଥି କେନ୍ତା ୟୁଟ୍ୟୁବ୍ ଚ୍ୟାନେଲ୍ ବନାମି ଯେ ଆପଣମାନଙ୍କୁ ମୁଇଁ ବତଉଛେଁ, ଧ୍ୟାନ ଦେଇକରି ଦେଖୁନ୍। ଦେଖ, ଏନ୍ ଲୋଗୋକେ ଟଚ୍ କରବେ। ଲୋଗୋକେ ଟଚ୍ କରି ସାରିଲା ପରେ ଆପଣମାନେ your ଚ୍ୟାନେଲ୍କେ ଟଚ୍ କରବେ। ତ your ଚ୍ୟାନେଲ୍କେ ଏନୁ ଦେଇ ସାରିଲା ବେଲକେ ଦେଖ, ଇ ଯେନ୍ ଉପରେ ଅଛେ, ତ ଏଇ ପେନ୍ସିଲ୍କେ ମାରବେ। ଧର, ୟା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ଲେଖୁଛେଁ ମୁଇଁ। ତ ମୋର୍ ଚ୍ୟାନେଲ୍ର ନାଁ ଧର ବ୍ଲଗ୍ ଲେଖି ନଉଛେଁ। ଏବା ଡେମୋ ଲାଗି ମୁଇଁ ବତେଇ ନଉଛେଁ ଏଟା ବ୍ଲଗ୍। ତ ଏଟା ମୋର୍ ଚ୍ୟାନେଲ୍ର ନାଁ ବ୍ଲଗ୍ ହେଇଗଲା, ତ ମୁଇଁ ସେଭ୍ କରିନେଲି। ତାପଛୁ ଇନୁ ଦେଖୁନ୍ ଆପଣମାନେ, ଆପଣଙ୍କର ଫଟୋ ଲଗେଇବେ ଯେନ୍ଟା ଗୁଟେ। ତ ମୋର୍ ଦେଖ ଜେଲେସି ବାହାରିଗଲା। ତ ମୁଇଁ ଗୁଟେ ଫଟୋ ଲଗେଇ ନଉଛେଁ ଯେନ୍ଟା ଗୁଟେ, ଇ ଫଟୋଟା ମୁଇଁ ଲଗେଇ ନଉଛେଁ। ସେଭ୍ ଏଣ୍ଡ ପ୍ରୋଫାଇଲ୍ ପିକ୍ଚର୍କେ ଇନକେ ଟଚ୍ କରବେ, ସେଭ୍ ହେଇଗଲା। ଦେଖ, ଇନୁ ନାଁ ହେଇଗଲା, ମୋର୍ ଚ୍ୟାନେଲ୍ର ନାଁ ହେଇଗଲା, ମୋର୍ ଫଟୋ ହେଇଗଲା। ସାରିଲା ପରେ ଦେଖୁନ୍, ଆପଣଙ୍କର ଚ୍ୟାନେଲ୍ ହେଇଗଲା, ଇନକେ ଟଚ୍ କରିନେବେ। ଦେଖୁନ୍, ଏବେ ମୋର୍ ଚ୍ୟାନେଲ୍ ବନିକରି ରେଡ଼ି ହେଇଗଲା। ଦେଖୁନ୍, ଆପଣମାନଙ୍କୁ ମୁଇଁ ବତଉଛେଁ ଏଥି। ଦେଖୁନ୍, ମୁଇଁ ଆପଣମାନଙ୍କୁ ସବୁ ଦେଖିନୁ, ମୋର୍ ଚ୍ୟାନେଲ୍ ଅଲରେଡ଼ି ରେଡ଼ି ହେଇଗଲା। ଦେଖୁନ୍, ଇଟା କ୍ରିଏଟ୍ ଲେଖା ହେଇଛେ, ଇନୁ ଭିଡ଼ିଓ ଅପଲୋଡ଼ କରିପାରବେ ଡାଇରେକ୍ଟ। ଆଉ ଥମ୍ବନେଲ୍, ପଛର୍ ବ୍ୟାନର୍ କେନ୍ତି ଲଗାବେ, ସେ ଜିନିଷ୍ ବି ବତେଇନେମି ଆପଣମାନଙ୍କୁ। ଇହାଦେ ଇନୁ ବହୁତ ଟାଇମ୍ ହେଇଯାଉଛେ। ଆର୍ ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଛେ ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିନେବେ। ଜୟ ହିନ୍ଦ, ବନ୍ଦେ ମାତରମ୍, ଜୟ ମା।